ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ରେ ଅଛୁଁ। ତ ଇଟା ଦେଖୁନ୍, ଇଟା ଥିଲା ଆମର ମଙ୍ଗଳବାର ଦିନ ଭିଡ଼ିଓ। ତ ଇଟା ସକାଳୁ ସକାଳୁ ଇଟା ଉପମା ଟିକେ ମୁଇଁ ବନାବି ବୋଇଲେ ଇଟା ସବୁ କାଟି ଦଉଛେଁ। ଆଜି ଏନ୍ତିରେ ବି ଟାଇମ୍ ହେଇଗଲାନ ଇଟା 10:30 ପାଖାପାଖି, ହଁ, 10:30 ହେଇଗଲାନ। ଲାଇନ୍ ନାଇଁନ, ଲାଇନ୍ ବି ପଲାଲାନ। ଆଉ ଇନେ ଆମର୍ ସାଇଡ଼୍ରେ ଓଭର ବ୍ରିଜ୍ ହେବା କହୁଛନ୍ ତ, ବୋଇଲେ ଦୁକାନ ପତ୍ର କାଏଁ ସେ ଭାଙ୍ଗୁଛେ କିନି, ବୋଇଲେ କିନି ଲାଇନ୍ଟା କାଟି ଦଉଛେ ପୁରା। 10:30ରୁ କାଟୁଛେ, ଯାଇକିରି ପୁରା 5-6 ବାଜୁଛେ ଲାଇନ୍ ଆସୁଛେ। ବୋଇଲେ ଲାଇନ୍ କାଟି ସାରିଲାନ ବେଲାରେ ଏନ୍ତି ଯେନ୍ ପାନି ପୁରା ଆଇସି ବି ପୁରା ଏଇଟା ପାନି ବି ନାଇଁ ଆସ୍ବା। ପାନି ତ ଆଉଛେ, ବାକି ଲାଇନ୍ ନାଇଁ ଥିଲେ ମଟର୍ କେନ୍ତେ ଉପରକେ ଚଢ଼ାବେ? ତ ହେଥିର୍ ନାଇଁ ହେବା, କାଁ କରବ କହୁନ୍। ତ ଲାଇନ୍ ପଲାଲାନ ବି ଆଜି ଗାଧବାର୍ ଟିକେ ବି ଡେରି ହେଲା। ତ ଏଇଟା ଆୟନ୍ ବାପା ତ ଗଲେନ ସେ ତାକନ୍ ଡ୍ୟୁଟି। ତ ଏଇଟା ମା ପୁଅ ଆମେ ଟିକେ ସୁଜି ଉପମା କରିଦେମୁ ଆଉ ଖାଇମୁ। ତ ଏଇଟା ସବୁ ଟିକେ କଟାକୁଟି କରୁଛେଁ। ଆଉ ଆୟାନ୍ ବି କିନି ଆଜି ମୋର୍ ସାଙ୍ଗେ ହିଁ ଗାଧି ଦେଲା ସେ। ଏନ୍ତିରେ ତ ମେଘୁଆ ପାଗ କରୁଛେ, ଶୀତ ହେତେ ନାଇଁ ହେବାକ। ମେଘୁଆ ପାଗ ଯଦି ଫାଙ୍କବା କିନି ଶୀତ ହେବା ଯାଇକିରି। ତ ହେତେ ଶୀତ ନାଇଁ ହେବାର୍ ଯେହେତୁ କିନି ହେଟା ମୁଇଁ ଆୟାନ୍କେ ବି ଟିକେ ଗୁଧେଇ ଦେଲି। ଗୁଧେଇ ଦେଲି ବୋଇଲେ ସେ ମୁଇଁ ଗାଧୁଥିଲି ଏନ୍ତା ସେ କିନି ମୋବାଇଲ୍ ନାଇଁ ଦେଲି। ମୋବାଇଲ୍ ଦେଲେ ଯଦି ଚୁପଚାପ୍ ବସିଥିସି ହେଲା, ଯେନେ ବସିଥିବା ସେନେ ନ ବସିଥିବା ନ ଯେ ମୋବାଇଲ୍ ଦେଖୁଥିବା ବୋଇଲେ। ଆଜି ଭାବିଲି ମୋବାଇଲ୍ ନାଇଁ ଦିଆଁ ବୋଇଲି। ତ ମୋବାଇଲ୍ ନାଇଁ ଦେଲି ଯେନ୍ତା ହେଟା ମୁଇଁ ଯେନେ ଗାଧୁଥିଲି, କପଡ଼ା ଲତା କାଚୁଥିଲି, ସେନ୍କି ଗଲା। ସେ ବି ଗୁନ୍ଦଲେଇ ଗୁନ୍ଦଲା ହେଲା ଏନ୍ତା କିନି, ଭିଜଲା ସେ ବି ଅଧା ବୋଇଲେ ହେଲା ତାହାକେ ଗୁଧେଇ ଦେସି ବୋଇଲି। ଆର୍ ତାର୍ ମୁଡ଼ ବି ଟିକେ ନାଇଁ ଧୋଇଥାଏ, ଏଇଟା ମେଘୁଆ ପାଗ ଲାଗି। ଦିନେ ଛଡ଼ା ଦିନେ ଗୁଧାଉଥିଲି ନା ତାହାକ ବି, ବୋଇଲେ ଆଜି ଟିକେ ତାର୍ ମୁଡ଼ଟା ସଫା କରିଦେସି ବୋଇଲି। ଏନ୍ତିରେ ବି ତ ହେତେ ଶୀତ ନାଇଁ କରବାର୍ ବୋଇଲି, ଆର୍ ହେଟା ତାର୍ ମୁଡ଼ଟା ବି ଟିକେ ହେଟା ସଫାସୁଫି କରିଦେଲି ଯେ ଝୁତୁରୁ ହେଇକରି ହେଟା ବୁଲୁଛେ। ତ ଏଇଟା ଯେନ୍ ମୋର୍ ଶାଶୁ ପଠେଇ ଦେଇଥିଲେ ନାଇଁ କାଁ ସେନୁ ଯେନ୍ ଆମେ ସେନେ ପାଇସୁଁ ନା, ବାବୁର ଯେନ୍ ଛତୁଆ ଛୁତି ଯେନ୍ ଯାହା ଗାଁରେ କରାହେଇଛେ, ସବୁ ଗାଁରେ ପାଇସନ୍ ସବୁ। ତ ହେଟା ପଠେଇ ଦେଇଥିଲେ ସୁଜି ଯେନ୍ ପାଇଥିଲେ ଯେନ୍ ଅଙ୍ଗନବାଡ଼ିରୁ କିନି, ହେଟା ଯେନ୍ ଆୟର୍ ବାପା ନାଇଁ ଯାଇଥିଲେ, ପଠେଇ ଦେଇଥିଲେ ଯେ କିନି, ହେଟା କରିଦେସି ବୋଇଲି। ନାହେଲେ ତ ସୁଜି ଯଦି ବେଶୀ ଦିନ୍ ରହେବା, ଇଥିରେ ମୁଇଁ ଚିନି ମିଶିଛେ ନା, ବେଶୀ ଚିନି ନାଇଁ ମିଶି। ଆଘର୍ ଯେନ୍ ସୁଜି ଆଉଥିଲା କିନି, ସେଥିରେ ପୁରା ବେଶୀ ଚିନି ମିଶୁଥିଲା। ତ ଏଥିରେ ହେତେ ଆଉ ଚିନି ନାଇଁ ମିଶବାକ, କମ୍ କମ୍ ମିଶିଛେ। ତ ହେଟା ମହାପୁରୁ ଦାପୁରେ ତ କରି ନାଇଁ ହୁଏ, ହେଟା କାଣା ଗା ଅଙ୍ଗନବାଡ଼ିରୁ ପାଇଲାଟା। ଗଲା ଥର ଗୁରୁବାରରେ ବି ମୁଇଁ ଯେନ୍ କିନି ଇ ସୁଜି ନାଇଁ କରି, ଘିନୁଆ ସୁଜି ହିଁ କଲି, ଇ ସୁଜି ନାଇଁ କର ବୋଇଲା ମୋର୍ ମା ଯେ। ତ ହେତେଗୁନୁ ରହିଲେ ତ ବେଶୀ ଦିନ୍ ଭିନ୍ ଖରାପ୍ ହେଇଯିବା। ହେଟା ଭାବଲି ହେତେଗୁନୁ ଇ ସୁଜିଟା କରିଦେଇକିରି ଖାଇଦେବାର୍ କଥା ନ। ଆର୍ କେତେବେଲେ ଏନ୍ତି ଟାଇମ୍ ପାଇଲେ ଆହୁରି ପକେଟ୍ଟେ ଅଛେ, ଦୁଇ ପକେଟ୍ ଦେଇଥିଲେ ତ, ବୋଇଲେ ଆର୍ ପକେଟ୍ଟେ ଅଛେ, ହେଟା କେତେବେଲେ ପିଠା ପୁଠି କରିକିରି ଖାଇଦେମୁ ନ, ନାହେଲେ ତ ବେଶୀ ଦିନ୍ ରହିଲେ ସୁଜି ଖରାପ୍ ହେଇଯିବା, ପୁକ ହେଇଯାଇସନ୍ ସୁଜିରେ। ବୋଇଲେ ହେନ୍ତା କଥା ନ, କାଁ କର୍ମା କହୁନ୍। ତ ଆଜି ଥିଲା ମଙ୍ଗଳବାର ବୋଇଲେ ଟିକେ କପଡ଼ା ଲତା ବି, କପଡ଼ା ଲତା ତ ଏନ୍ତିରେ ବି ଡେଲି ବାହାରୁଛେ ବାବୁର୍ ଲାଗି ବୋଲିକିରି, ସେ ଯେନ୍ ତାର୍ଟା ତିନ୍ ଖଣ୍ ଚାର୍ ଖଣ୍ ଏନ୍ତି ଡେଲି ଇଏ ହଉଛେ ବୋଇଲେ କିନି, ହେଥିଗୁନୁ ଖଣ୍ଡେ ଦୁଇ ଖଣ୍ଡ ଲେଖାଏଁ ବାହାରସି, କାଚି ଦେସି। ଆଉ ଇଟା ଦେଖୁନ୍, ଟମାଟୋ ଟିକେ ବି କାଟି ଦଉଛନ୍ ପକାବାର୍ ଲାଗି ଏଥିରେ, ଇଏରେ, ଆମର ଉପମାରେ। ସୁଜି ମୁଇଁ ଏନ୍ତି ଯେବେ ବି ମୁଇଁ ସୁଜି ଉପମା ବନାସି କିନି, ଏନ୍ତି ହିଁ ବନାସି। ଆର୍ ଗୁଟେ ଆମେ ଯେନ୍ ଆଗ ହଷ୍ଟେଲରେ ମୁଇଁ ରହେଲା ବେଲେ ଯେନ୍ ହଷ୍ଟେଲରେ ଖାଇବାର୍ ଲାଗି ଯେନ୍ ଦଉଥିଲେ ନାଇଁ କାଁ, କେନ୍ତା ଦଉଥିଲେ କହୁନ୍ ତ? ସେ ଯେନ୍ ଖାଲି ସୁଜିକେ ଜିରା ଜୁରି ଦେଇକି ଭାଜି ଦେଇଥିବେ ହେଲା, ତାପରେ ତରକାରୀ ଭିନ୍ ଅଲଗେଇ ଦଉଥିଲେ। ଆମେ ଯେନ୍ କଟକରେ ବି ମୁଇଁ ଥିଲା ବେଲେ କିନି ହେନ୍ତି ଉପମା, ସୁଜି ଉପମା ମାନେ ତରକାରୀ ଅଲଗା, ସୁଜି ଖାଲି ଅଲଗା ହେଲା। ବାକି ଆମର୍ ଗାଁ ମାନଙ୍କୁ ପୁରା ଏନ୍ତି ସବୁ ମିଶେଇ ମୁସା କରି ଘାଣ୍ଟସନ୍। ମତେ ଇଟା ହିଁ ଭଲ୍ ଲାଗ୍ସି, ସେନଟା ହେତେ ହିଁ ଭଲ୍ ନାଇଁ ଲାଗୁଥିଲା ମତେ ପୁରା। ଇ ଉପମା ହିଁ ମତେ ଭଲ୍ ଲାଗ୍ସି ସବୁ ପନିପରିବା ପକେଇକିରି। ତ କେତେ ଲୁକେ କେତେ ପୁରା ଭେରାଇଟି ଭେରାଇଟି ବି କେତେ ଜିନିଷ ହଉଛେ ନାଇଁ କାଁ, କରବାର୍ ତରିକା ମାନ ସବୁ ଅଲଗ୍ ଅଲଗ୍ ମାନ। ତ ଯେ ଯେନ୍ତି କରିପାରିଲା, ବାକି ମତେ ଇ ପ୍ରୋସେସଟା ହିଁ ଭଲ୍ ଲାଗ୍ସି ପୁରା ମତେ, ଏନ୍ତି ହିଁ ଭେଜିଟେବଲ୍। ସାଙ୍ଗମାନେ, ଆମର୍ ଆଡ଼େ ମେଘୁଆ ପାଗ ପୁରା କରୁଛେ, ପୁରା ଟିକେ ଟିକେ ଖରା କରୁଛେ, ଟିକେ ଟିକେ ମେଘୁଆ କରୁଛେ ପୁରା। ଆଉ ଆୟନ୍ ବି ଆଜି ଗାଧଲାନ, ଶୀତ ତ ନାଇଁ କରବାର୍, ତ ମୁଇଁ ଯେନ୍ ଗାଧଲି ନି, ସେ ବି ଗାଧଲା। ହେଟା ମୁଡ଼ ଟିକେ ତାର ଆଜି ସଫା କରିଦେଲି। ଏ ଭିତରୁ ଆଖି, ହଁ, ସଫା କରେ। ଆଖି ଟିକେ ଏନ୍ତା ଏନ୍ତା କରିଦେ ତ, କେନ୍ତି କରସୁଁ ଯେ। କରିଦ କାଇଛି, ଇମାଗୋ, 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 ଇମାଗୋ। କେତେ ଶିଖିଛ ମୋ ଧନ ମଲି, ମୋ ସୁନା ଥାଲି ଗୋ, ମୋର୍ ଗରିଆ। ଲାଇନ୍ ତ ପଲେଇଛେ, ମୁଇଁ କେତେବେଲେ ଆସ୍ବା ଯେ କେନ୍। ସବୁଦିନ ଏତ୍କି ବେଲକୁ ଇଟା ଲାଇନ୍ ଯାଉଛେ। ଆମର୍ ଇନଟା ଓଭର ବ୍ରିଜ୍ ହେବା ତ ବୋଇଲେ ଇନ ଦୁକାନ ପାତି ମାନେ ଭାଙ୍ଗୁଛେ ନାଇଁ କାଁ, ବୋଇଲେ ଲାଇନ୍ ହେତୁକୁନୁ କାଟି ଦଉଛେ। କେତେବେଲେ ଆଏବା ଯେ କେ ଜାନଛେ। ସବୁଦିନ ଏତ୍କି ବେଲକୁ ମୁଇଁ ଚାର୍ଜ ଟିକେ ବସାବି ବୋଲଛେଁ, ସବୁଦିନ ମୋର୍ ମୋବାଇଲ୍ ସୁଇଚ୍ ଅଫ୍ ହେଇଯାଉଛେ, ଶୂନ୍ ନାଇଁ ହେବାକ। ତ ଆଜି ବି କମ୍ ଅଛେ। ଦେଖୁଁ କେତେବେଲେ ଆଜି ଆସୁଛେ ଯେ କେ ଜାନେ। 10, 10:30 ହେଇଗଲାନ। ଆଜି ଟିକେ ଗାଧୁଆ ଡେରି ହେଲା, ଲୁଗାପଟା ଟିକେ ସଫା କଲି ତ। ପୁଣି ଇଥର ଗୁରୁବାର ମୋର୍ ବସାବାର ଅଛେ, ତ ହେଥିର୍ ଟିକେ ଲୁଗାପଟା ଆଜି ସଫା କରିଦେସି ବୋଇଲେ, କାଲ୍‌କେ ତ ବୁଧବାର, ବୁଧବାର ଦିନ ହିଁ ସବୁ କରବି ବୋଇଲେ ପୁରା ବହୁତ ଭିଡ଼ ହେଇଯିବା। ତ ହେଥିର୍ ଆଜି ଟିକେ ଦୁଇ ଖଣ୍ଡ ସଫା କରିଦେଲି। ଆର୍ କାଲ୍‌କେ ମଜା ଘଷାରେ ତ ପୁରା ଟାଇମ୍‌ଟା ଯିବା, ତ ହେଥିର୍। ଦେଖୁନ୍ ସାଙ୍ଗମାନେ, ଉପମା ଆମର ରେଡ଼ି। ଖାଇଦେସି, ତାପରେ କଥାବାର୍ତ୍ତା। ତ ଦେଖୁନ୍ ସାଙ୍ଗମାନେ, ମୋର୍ ଉପମା ଇଟା ରେଡ଼ି ହେଇଗଲାନ। ତ ଯାଇସି ମୁଇଁ ବାବୁକେ ବି ଦେଇଦେସି। ତ ଖାଇ ପିଇ ସାରସି, ତାରପରେ ପୁଣି କଥା ହେବି। ତ ଫାଇନାଲି ସାଙ୍ଗମାନେ, ମୋର୍ ରନ୍ଧା ବଢ଼ା ଇଟା ସରିଗଲା। ଲାଇନ୍ ନାଇଁନ ଯେହେତୁ ଇଟା ବସିଛୁ ମା ପୁଅ। ଆଉ ଆମର ଆୟନ କଲେ ଖାଉଛେ। କାଣା ଖାଉଛୁ ଟିକେ ଗୁଟେ ଦେଖେଇ ଦେ ତ। ସେ ଆଖରୋଟ ଖାଉଛେ, ହେଟା ଚକୋଲେଟ୍ ବରିକିରି ସେଟା ଗିନାରେ ବାହାର କରେଇକିରି। କାଁ କରବ କହ? ବୁତରାଲେ ନାଇଁ ଖାଏ ହେଲା। ତ ଏନ୍ତି ହେଟା ଚକୋଲେଟ୍ ବଇଲି ଏନ୍ତା ହେଟା ଖାଉଛେ, କେଭେ ତ ଖାଏ ନାଇଁ। ଆଜି ମା ଏଇଟା କାଣା ବୋଲକ ଚକୋଲେଟ୍ ବଇଲି ଏନ୍ତା ଖାଉଛେ ବୋଇଲେ କାଣା କରବ କହ? ତ ଲାଇନ୍ ଆସୁ, ଗୁର ଟିକେ, ଗୁର ତ ଅଛେ, ଗୁର ଦେଇକି ହେଟା ପାଗି ଦେବି ବଲଛାଁ ବାଦାମ ଆଉ ହେଟାକୁ, ଆଉ ହେଟା ଡବାରେ ଭର୍ତ୍ତି ଦେଲେ ଖାଇବା। ହେଟା କଲେଟ୍, ହେଟା ଦେଖେଇ ଦେ ତ ଗୁଟେ କଲେଟ୍। ଦେଖା ଆର୍ ଟିକେ ଦେଖା। ଖା। କେତେ ଆନିଛେ ଖାଉଛେ। ଗୁଡ୍ ଇଭିନିଂ ସାଙ୍ଗମାନେ। ତ ସେତେବେଲୁ ଲାଇନ୍ ଲାଗି ବୋଲି ମୁଇଁ ଭିଡ଼ିଓ ଆଉ ବନେଇ ବି ନାଇଁ। ଲାଇନ୍ ଯାଇକିରି ଯେନ୍ 10:30 ଯାଇଥିଲା, ଲାଇନ୍ ଯାଇକି ଆସିଲା କେତେ ବଜେ କହୁନ୍ ତ, 7:30ରେ ଯାଇକିରି ଲାଇନ୍ ଆସିଛେ। ମୋର୍ ମୋବାଇଲରେ ଚାର୍ଜ ବି ନାଇଁନ, ମୁଇଁ ପାୱାର ପଏଣ୍ଟରେ ହିଁ ଚାର୍ଜ ବସେଇଥିଲି। ଆଉ ହେତେବେଲୁ ଭିଡ଼ିଓ ଫିଡ଼ିଓ ନାଇଁ କରେନ, ନୁହେଁ ରାନ୍ଧା ବି, ରନ୍ଧା ଘରକେ ବି ନାଇଁ ଯାଏ। ମା ପୁଅ ଏକଲା ଥିନୁ ନା, ତ ପୁରା ଅନ୍ଧାର ଦିଶୁଛେ ସବୁଆଡେ ବୋଇଲେ ଡରିକିରି ଆର୍ ରନ୍ଧା ଘରକେ ବି ମୁଇଁ ନାଇଁ ଯାଇ ହେଲା। ଲାଇନ୍ ପୁରା ସବୁଆଡୁ, ଲାଇନ୍ ନାଇଁ ରହିଲେ କିନ୍ତୁ ସବୁଆଡେ ପୁରା ଅନ୍ଧାର ଗିଲଗିଲ ଦିଶି ଯାଉଛେ। ତ ମୋବାଇଲ ଲାଇଟ୍‌ଟା ଜଲେଇ ଜଲେଇ ହିଁ ସାରି ଦେଲିନ, ଚାର୍ଜ ସରିଗଲାନ। ତ ହେଥିର୍କୁନୁ ରନ୍ଧା ବଢା ବି ନାଇଁ କରୁଥାଇ। ତ ଆୟନ ବାପା ବି ଇଛାକା ଜଷ୍ଟ ଆସଲେ, ତ ଯାଉଛେଁ ରନ୍ଧା ବଢା କରବି। ଆଉ ଭାତ ଅଛେ, ଭାତ ଖାଲି ଗରମ କରବାର ଅଛେ, ଆଉ ସେ ନାଇଁ ଖାଁ ବୋଲଛନ୍। କେନ୍ତା କରବ, ଖାଇବ କି ନାଇଁ ଖାଅ? ମୋର୍ ତ ସବୁ ନେଇଗଲ, କାହିଁ ସରିଗଲା ମୋରଟା ଯେ 100% ଆଦି। କେତେ ସରିଗଲା? ଆଦି ଇହାଦେ ମେସେଜ ଆଇଲା, 90 ଦେଖାଲା ପରସେଣ୍ଟ, ଫିର୍ ଇହାଦେ 100 ଦେଖାଲା, କେନୁ ଯେ ଆଦି। ମୋର୍ ଆକ୍ଚୁଆଲି ମୁଇଁ ଯେନ୍ ଭିଡ଼ିଓ ପୋଷ୍ଟ କରୁଛେଁ ସାଙ୍ଗମାନେ, ମୋର୍ ଡାଟା ସରିଯାଉଛେ ବୋଇଲେ ମୁଇଁ ଆୟନ ବାପାନୁ ବି ଚୁରେଇ ଆନୁଛେଁ ବୋଇଲେ ସେ କହୁଛନ୍ ଏଟା ମୋର୍ ବି ସରିଗଲାନ, ନେଇଗଲାନ 100%। ପକେଇ ଦିଅ ଟିକେ ଡାଟା। କାଁ ଟିକେ ରାନ୍ଧସି ବୋଲି ଭାବୁଛେଁ, କାଁ ରାନ୍ଧବି ଆୟନ ବାପା? ହଁ, କିନରୁଛି, ରହିଦା। ଆୟନ ବାପା, କାଁ ରାନ୍ଧବି? କାଣା କଲେ ହେବା ଦେଖ। ଆଁ? କାଣା କର୍ମା ଯେ ଜାଣା ହେଲେ କର୍ମା। ଆୟନ ବାପା କହୁଛନ୍ ଚିକେନ ପକୋଡ଼ା ଖାଇବେ, ଆଜି ତ ମଙ୍ଗଳବାର। ତ ସେ ମଙ୍ଗଳବାର ଦିନ ଚିକେନ ପକୋଡ଼ା ଖାଇବେ ଯେ ମୁଇଁ ହଁ ବୋଲବି। ସେ କହିଲେ ତମେ ବାହାରକେ ଯାଅ ଖାଇବ ବୋଲେ, ନାଇଁ, ସେ ଘରେ ବନେଇକିରି ଖାଇବି ବୋଲଛନ୍। ତ ନାଇଁ ହେଇପାରେ, କାଲକି ବୁଧବାର ନାଇଁ ହେଇପାରେ, ମୁଇଁ ଗୁରୁବାର ଦିନ ଗୁରୁବାର କରବାର ଅଛେ। ତ ମୁଇଁ ବୋଇଲି ନୂଆ ବର୍ଷ ଦିନ ଯାଇକିରି ଖାଇବ କହୁଛେ। ତ ଦେଖୁଁ କାଁ କାଁ ହଉଛେ ଯେ। ତ ଇଛା କାଁ ରାନ୍ଧବି କହ, ମାଗୋ? ହେ ଶଲା ବସି ତମେ କହୁଛ ହେଟା। ସବୁ ଶିଖୁଛେ। ତାର ବାପା ହେ ଶଲା ତାହାକେ କହିସନ୍, ସେ ବି ହେ ଶଲା କରୁଛେ। ଛି, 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 ଭଗବାନ। କାଁ କରବ କହନ୍ ତ? ଚାଲୁନ୍, କାଁ କାଁ ଟିକେ ରାନ୍ଧସି ମୁଇଁ। ଏନ୍ତିରେ ବି ଟାଇମ୍ ହେଇଗଲାନ, 8:15 ହେଇଗଲାନ, ତ ଯାଉ ରନ୍ଧା ବଢା ଟିକେ କରିଦେମା। ତ ଦେଖୁନ୍ ସାଙ୍ଗମାନେ, ଆୟନ ବାପା ଏଟା ଆଲୁ ଆଉ କୋବି ଭଜା କରୁଛନ୍। ଖାଲି ଭଜା ଟିକେ କରାହେବା, କାହିଁକି ନା ମୁଇଁ ରାନ୍ଧିଥିଲି ବେଲାରେ ଭେଣ୍ଡି ଟମାଟୋ କରିଥିଲି, ଆଉ କଲା ଭଜା ରହିଯାଇଛେ ଜାଗା। ଆୟନ ବାପା ରାତି ତ ନାଇଁ ଖାନ୍। ଖାଇଦେମି। ଛୁଚା ଟୁଣେ ଖାଇଦେଲ। ମୁଇଁ ଯେ କେନ୍ତା ରେ ବୋଲଛାଁ, କାହିଁ କିନା କହନ୍ ରାତି ନାଇଁ ଖାନ୍ ନା କଲା ଭଜା ତୁନ। ତ ଭେଣ୍ଡି ଆଉ ଟମାଟୋ କରିଥିଲି, ସେଟା ଅଛେ ବୋଇଲେ ହେଥିର୍ ଖାଲି ଭଜା ଟିକେ କରାହେଲା। ଆଉ ଆମର ଆୟାନ ଯେ ସେମିଆ ଖାଇବି କହିଲା, ତ ତାର୍ ଲାଗି ସେମିଆ କରିଦେଲି, ଆଘ ଖୁଆଇଦେଲି, ସେ ଝୁମରେଇ ହେଲାନ ଶୋଇବା ଯେ। ଆଉ ଆୟାନ ବାପା ଏଇଟା ଭଜା କରୁଛନ୍। ତାୱା ଭଜା ଏମାନଙ୍କୁ ଭଲ୍ ଲାଗ୍ସି ନା ତମକୁ? ତାୱା ସେ ଯେବେ ବି ଭଜା କରବେ ନା, ତାୱାରେ ହିଁ ଭଜା କରସନ୍। ତାଙ୍କୁ ପୁରା ତାୱା ଭଜା ଭଲ୍ ଲାଗ୍ସି, କଢ଼େଇଟା ପୁରା ଏତେ ଭଲ୍ ନାଇଁ ଲାଗେ। ତ ଏନ୍ତି ହିଁ ଥିଲା ସାଙ୍ଗମାନେ ଆଜିର ଏ ବ୍ଲଗ୍ଟା। ଆଶା କରୁଛେଁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ ରହୁଛେ ସାଙ୍ଗମାନେ, ବାଏ ବାଏ।